ହରି ନାମ ନୁ କେନ୍ସି ନାମ ଏତ୍କି ମଧୁର ନାଇଁ ନା କି ମିଠା ନାଇଁ ନା ରେ, ଏଟା କଲି ଯୁଗ। ହରେ କୃଷ୍ଣ। ଯେନ୍ ଗୁଟେ କୁକିଲ ପାଖି ନାଚଲା ବେଲେ ଦେଖୁଛ, ପିଲା ପାଖି ସମଲେ ପଲଉଛ, କାଁ ଡାକୁଛନ୍? କୃଷ୍ଣ କୃଷ୍ଣ। ଭାଇ, ମୁଇଁ ଗର୍ବ ନାଇଁ କରବାର୍, ମାଇକ୍ ତ ସବୁଆଡେ ବାନ୍ଧା ହେଇଛେ। ବରଗଡ଼ର ଲୋକମାନେ ବି ଆସିଛନ୍, ପାଣ୍ଡେ ଦା ବି ଆସିଛନ୍, ମୋର୍ ବାବଦେ ଡିଟେଲ୍ସ ଜାନଛନ୍, ବଲି ମିଶ୍ର କାଣା ହେ। ଲେକିନ୍ ଆର୍ ଗୁଟେ କଥା ହେ, ମୋକେ ସାଉଣ୍ଡ ହେଇ ନି ପାରବା। ରାମ ରାମ। ପଇସା ଦରକାର ନାଇଁ ନା ଭାଇ, ମୋର୍ ଘର ଭଡ଼ା ଏକା 1.5 ଲାଖ ଟଙ୍କା ମାସକେ ଆସେ। ଲେକିନ୍ ମୁଇଁ ମଲା ବେଲେ ପଇସା ନି ନିଏ, ନା କମେଇ ଆସିଛେ ତମର ଗାଁକେ। ମୁଇଁ ସମଲେ ପଲଉଛ, ବୋଇଲେ ଗୁଟେ ଲାଜର କଥା ହେ। ମୁଇଁ ଗୁଟେ ଗୁରୁ ବୋଇଲେ ଡାକିଛେ, ଦେଖ ଭାଇ ମୋରଟା। କ୍ୟା ପଲେ ପଲେ ପଲଉଛ? ଆରେ ଟଙ୍କା ଟଙ୍କା ନିସେ ମୁଇଁ। ହରେ ହରେ। ଇ ଟଙ୍କା ମକେ ଦେବ ଯେ ଏକଲା 25-30 ଟଙ୍କା ଏକଲା ନିଖା, ଗାଡ଼ି ନେବା, ଖୁଲିଆ ନେବା, ଗାହକ ନେବା, ସବୁ ଅଛେ। ଲେକିନ୍ କୀର୍ତ୍ତନକେ କୀର୍ତ୍ତନ ବାଗି ଦେଖ। ତମେ ନିଜେ ପଇସା ମାରୁଛ, ତମେ ନିଜେ କମେଇ ଦେଉଛ। କ୍ୟା ମତଲବ କହୁଛ? ପଇସା ଭାଇ ଲକ୍ଷ୍ମୀ ହେ, ଲକ୍ଷ୍ମୀକେ ୟୁଜ କର। ଅତି ଦର୍ପେ ହତା ଲଙ୍କା, ଅତି ମାନଶ୍ଚ କୌରବା। ରାବଣ ବି ମରିଥିଲା, ଖୁବ୍ ଗର୍ବ କଲା। କୃଷ୍ଣ।